ହ୍ୟାଲୋ, ହାଏ, ନମସ୍କାର ଫ୍ରେଣ୍ଡସ୍। ଆମେ ଯାଉଛୁଁ ଇଟା ହରିଶଙ୍କର। ସକାଲର୍ 6 ବଜେ ବାହାରି ପଡ଼ଲୁଁ, ଆଉ ଆମେ ଗଲୁଁ, 7:30କେ ପହଞ୍ଚି ଯାଇଥିଲୁନ। ବାଇକ୍ରେ ଗଲୁଁ, ମୁଇଁ, ଜେସ୍ୱିକ୍, ତାରାପା। ଆମର୍ ଜେସ୍ୱିକ୍ ଦେଖ କେନ୍ତା ଶୁଇ ପଡ଼ିଛେ ଇଟା ବାଇକ୍ରେ। ସକାଲୁ ଜଲ୍ଦି ଉଠେଇଥିଲି ନା, ହେଥିର୍ ଲାଗି। ଫାଇନାଲି ପହଞ୍ଚି ଗଲୁ। ପହଞ୍ଚିଲା ପରେ ଆମର୍ ଜେସ୍ୱିକ୍ କାଣା କହୁଛେ? ଏଇଟା ବାଇକ୍କେ ବାଇକ୍ ଷ୍ଟାଣ୍ଡ ନ ରଖିଦେଲୁ ଆଉ ବାହାରଲୁ ଦର୍ଶନ କରବାର୍ ଲାଗି। ଆମେ ହରିଶଙ୍କର ଏଇଛୁଁ ବୋଲରେ ତ କହିବେ କାଣା ଗନ୍ଧୁଛି? ଆମେ ହରିଶଙ୍କର ଆସିଛୁଁ ବୋ। ମୁଇଁ ତ ଏଇଟା ବହୁତ ଦିନ ପରେ ଆସ୍ଲି। 5-6 ବର୍ଷର ଆଗରୁ ହିଁ ଆସିଥିଲି। ଆଗରୁ ହରିଶଙ୍କର ଥିଲା ଯେତେବେଲେ ପୁର୍ନାଟା, ଆମେ ଇନ ସୁଟିଂ ମାନେ କରୁଥିଲୁ SS ମିଡ଼ିଆରେ ଆଲବମ୍ ମାନେ, ବେଲେ ଆଇଥିଲି ହେଥର। ତାର୍ ପରେ ଆଉ ନି ଆସିଥାଇ, ଏଥର ଆଇଛୁଁ ବୁଲି। ଆମର୍ ଜେସ୍ୱିକ୍ ବହୁତ ଜିଦ୍ କଲା ହରିଶଙ୍କର ଯିମା ଯିମା, ଦେଖି ଯିମା ବୋଲି, ବେଲେ ତାର୍ ଲାଗି ଯାଏସୁଁ ହେଲେ ଦର୍ଶନ ଟିକେ କରି ଆମୁ ବଏଲୁ। ଆଗର୍ ଏନ୍ତା ତ ପୁରା ସେମ୍ ଅଛେ ଯେ, ବାକି ଟିକେ ଚେଞ୍ଜ ହେଇଛେ, ଦୁକାନ ବଜାର ସବୁ ଚେଞ୍ଜ ହେଇଛେ। ଦେଖ, ସବୁ ଭିଡ଼ିଓ ମାନେ ଟିକେ ଟିକେ ମୁଇଁ ଦେଖେଇ ଦଉଛେଁ। ଆମେ ଇଆଡ଼କେ ପଲେଇ ଆଇଥିଲୁ ନ, କିଛି ଖାଇ ନାଇଁ ଥାଇ ସକାଲୁ। ଖାଏବାର୍ ଲାଗି ହୋଟେଲ୍ ଫୋଟେଲ୍ ବି ଭିତରେ କିଛି ନାଇଁ ନ, ବେଲେ ଫିର୍ ରିଟର୍ନ କଲୁ। ରିଟର୍ନ କଲୁ ବେଲେ ଏଟା ଦୁକାନ ମାନେ ଯେନ୍ ଥିଲା, ଦେଖିକରି ସାମାନ ପତର୍ ଯାଣା ଯାଣା ଘିନବାର୍ ଥିଲା, ସପିଂ କରବାର୍ ଥିଲା, ସବୁ ଘିନି ପକାଲୁ। ଜେସ୍ୱିକ୍ ତ ଜାନିଛ, ଯେନ୍କେ ଗଲେ ଗାଡ଼ି ମଟର୍ ଘିନବା ହିଁ ଘିନବା। ତାପରେ ବୁଲି ବୁଲା ଦେଲୁଁ ଟିକେ, ଆଉ ବହୁତ ଦୂରକେ ଚାଲି ଚାଲି ଗଲୁଁ। ହେ ପାଖର୍ ହୋଟେଲ୍ ମାନେ ଗୁଟେ ଖୁଲା ବି ନି ଥାଇ, ବେଲେ ବହୁତ ଦୂରକେ ଗଲୁଁ। ତାର ବା ତ ଟେନସନ୍ ହେଇଯାଉଥିଲେ ପୁରା, ଏତେ ହଇରାଣ କରୁଛ, ଖାଇକରି ଯାଇଥିତା କିନି ବୋଲି। ମୁଇଁ କେ ଜାନିଛେଁ, ଆଗ ତ ହେ ପାଖେ ପାଖେ ହୋଟେଲ୍ ମାନେ ଥିଲା ନା, ବେଲେ ମିଲୁଥିଲା, ଖେନ ଖାଏମା ବୋଲି ଭାବୁଥିଲୁଁ। ଏନ୍କେ ଆଇଲୁଁ, ଏଇଟା ପୁରୀ ଛାନୁଥିଲା ଗୁଟେ ହୋଟେଲ୍ ନ, ବେଲେ ଖାଏଲୁଁ, ଖାଇ ଖୁଆ ସାଇଲୁଁ ଆଉ ଫେର୍ ଚାଲି ଚାଲି ଆସ୍ଲୁଁ। ଆଉ ଇଆଡ଼େ ଏଇଟା ମନ୍ଦିର୍ ମାନେ ଥିଲା, ଟିକେ ବୁଲାବୁଲି କରିଦେଲୁଁ। ତାପରେ ଆମେ ପୁରା ଚଢ଼ିଗଲୁଁ ଉପରକେ। ଏନ ବହୁତ ଭିଡ଼୍ ହେଇଯାଇଥିଲେ ନ, ସଲିବାର୍ ଲାଗି ଗାଧୁଥିଲେ ବହୁତଟେ ଦେଖୁନ୍। ବେଲେ ଆମେ କାଣା କଲୁ, ଇନ ଏତେ ଭିଡ଼୍ ଥି ନାଇଁ ଗାଧୁଁ ବୋଲିକରି ଭାବଲୁ, ଆଉ ସିଧା ଉପରକେ ଆମେ ପଲେଇଗଲୁ। ଆଉ କେଁ ଜାଗା ବୋଲସନ୍ ଯେ ତ ଇଟା ମୁଇଁ ନି ଜାନି। ଉପରେ ଲେକିନ୍ ବହୁତ ଫ୍ରି ଲାଗଲା, କିହେ ବି ନି ଥାଇ। ମଜା ଡରା ବାପା, ଡରା ବାପା, ଡରା ବାପା। ହେଲା, ହେଲା, ଚାଲ ଯିମା, ଚାଲ। ଜୁତା ଜୁତି ସବୁ ଧରି ଲାଗ୍ଲା। ଭିଡ଼ିଓ ବନାଅ। ଗାଧି ଗୁଧା ସାଇଲୁଁ, ବହୁତ ଏନ୍ଜୟ କଲୁଁ। ବହୁତ ଦିନ ପରେ ଆମେ ତିନି ଜଣ ଗୁଟେ ଫ୍ୟାମିଲି ଟ୍ରିପ୍ରେ ଆସିଥିଲୁଁ ବେଲେ ମଜା ତ ଲାଗ୍ବା ନା ଏକା। ତାପରେ ଇଟା ଗଲୁଁ ମନ୍ଦିର୍ ଟିକେ ଦର୍ଶନ କର୍ମୁ ବୋଲିକିରି, ଆଉ ମନ୍ଦିର୍ ନ ଦର୍ଶନ କରିଦେଲୁଁ। ହଁ, ସିଆଡ଼ୁ ଚାଲ। ବହୁତ ଭିଡ଼ ଥିଲେ, ପୁରା ଲାଇନ୍ରେ ରହବାର୍କେ ପଡ଼ଲା। ଆଉ ଫାଇନାଲି ଦର୍ଶନ କରି ପକାଲୁଁ, ଶାନ୍ତି ଲାଗଲା ଭଗବାନ ଦର୍ଶନ କରି କରି। ତାପରେ ଇଟା ଅଟୋମେଟିକ୍ ଭିଡ଼ିଓ ସୁଟ୍ ହେଇଯାଉଥିଲା, ମୁଇଁ ସୋର୍ ବି ନାଇଁ ପାଉଥାଇ, ମୋବାଇଲ୍କେ ହାତେ ଧରିଥିଲି ଆଉ ପଛେ ଦେଖିଲି। ତାପରେ ଆମର୍ ବାବୁ ଗାଡ଼ି ନି ବସଲେ ହେବା କେଁ? ଯେନ୍କେ ଗଲେ ସେ ପକ୍କା ଇ ଚାରି ଚକିଆ ବସବା, କାହେ କିନ୍ଦିରବା, ତାପରେ ତାର୍ ମନ୍ ଶାନ୍ତି। ଦେଖ, ବୁଲୁଛେ ଇଟା। ହ୍ୟାଲୋ ଫ୍ରେଣ୍ଡ, ମୁଇଁ ଗାଡ଼ି ବସିଥିଲି। କେନ୍ତା ଲାଗଲା ଗାଡ଼ି ବସଲ ଯେ? ବଢ଼ିଆ। ମଜା ଲାଗଲା? ମଜା ଲାଗଲା। ତମେ ଯେନ୍‌କେ ଗଲେ ହେନ୍ତା ଗାଡ଼ି ବସଛ କେଁ? ହଁ। କେଁ ହେଲା ଯେ? ତମେ ଓ ଜେସିକ ବାବୁ ଏ। ତାପରେ ଦେଖ, ଏଇଟା ମାଙ୍କଡ଼ ମାନେ ଥିଲେ। ଆଉ ଏଇଟା ପଲେଇ ଗଲୁ ଆମେ ପାର୍କକେ। ପାର୍କ ନ ଟିକେ ବେଶୀ ଜିନିଷ୍ ତ ନାଇଁ ନ, ଖାଲି ଦୁଲି ଦୁଲା ଟିକେ ଥିଲା ଆଉ ସଲିବାରଟା ଥିଲା। ଆମର୍ ବାବୁ ଗଲା ଆଉ କିନ୍ଦଲା ନା ବେଟା, କେନ୍ତା କରି କିନ୍ଦରୁଥିଲ? ଏଟା ଦେଖ, ଗନ୍ଧମାର୍ଦ୍ଦନର। ହାଇ କରିଦିଅ। ଏଟା ଦେଖ, କିନ୍ଦରୁଥିଲା ଆମର୍ ବାବୁ, କେନ୍ତା ପଡ଼ିଯିବା। କେନ୍ତା ଏଇଠି ପଡ଼ିଲ? କିଏ ପଡ଼ିଗଲା ରେ? କେନ୍ତା କରି? ତୁଇ ତ କେନ୍ତା ହାତ ଛାଡ଼ି ଦେସୁ ବେଟା। ହାଇ କରୁଥିଲା ଆମର୍ ଜେସି ଗାରୁ, ପଡ଼ିଗଲା। ଫେର୍ ଉଠାଲୁ ଆଉ ଫେର୍ ବସେଇ ଦେଲୁ। ହାଇ ନି କରବୁ, ହେଁ ବେଟା? ନା ବେଟା। ବସେଇ ଦେଲୁ ଆଉ ଫେର୍ କିନ୍ଦିଲା ଏଇଟା ଦେଖ। କଣ କରବୁ, ହେଁ? କାଁ କରୁଛ ଏଇଟା? କିନ୍ଦରୁଛେ ଆମର୍ ଜେସି। ମଜା ଲାଗଲା? ହଁ। ତାପରେ ଦୁହି ମା ପୁଅ ଏଇଟା ଟିକେ ଚାଲଲୁ, ଆଉ ତାର୍ ବାପାକେ ଭିଡିଓ ଟିକେ ସୁଟ୍ କର ବୋଇଲୁ। କେନ୍ତା ମଜା ଲାଗୁଥିଲା। ଏଇଟା ଇନଷ୍ଟାରେ ରିଲ୍ ଛାଡ଼ବାର୍ ଲାଗି ଭିଡିଓ ସୁଟ୍ କରି ବୋଲଛୁଁ। ଦୁହି ମା ପୁଅ ଟିକେ ଗେଲ ହେଇଦମୁ ଇହାଦେ ନା ବେଟା। ଗେଲ ଟିକେ ହେଇଦଉଛୁଁ ଇଟା। ପପି ଟିକେ ଦେଇ ଦଉଛୁଁ। ତାପରେ ଆମେ ଯାଉଛୁଁ ଇଟା ଡିଅର୍ ପାର୍କ। ଏନୁ ହରିଣ ମାନେ ଖାଲି ଥିସନ୍, ହରିଣ ଆଉ କାଣା ଗା ମୟୂର, ଆଉ ଅଲଗା କିଛି ନାଇଁନ। ଆମେ ହେଥିର୍ ଲାଗି ସବୁ ଆଡ଼କେ ନେଇ କିନ୍ଦରିନ, ଇଆଡ଼ୁ ବାଟୁ ଟିକେ ଦେଖିଦେଲୁ। ଟିକେଟ୍ କାଟବାର୍ ବେକାର୍ ଏ, 20 ଟଙ୍କା ରହବ। 20 ଟଙ୍କା ଲେଖା ଟିକେଟ୍ କାଟିକରି ଯିବ, କିଛି ନାଇଁନ ଦେଖବାର୍ ଲାୟକ, ଖାଲି ହରିଣ ଆଉ ମୟୂର ଦେଖିକରି କଲେ କଲେ ପଲେଇ ଆସ। ଟଟି ଟୁଟା ଫାଟି ଯାଇଛେ। ନାଇଁ ଶୁନବା। ଏ ମୟୂର। ନାଇଁ ଶୁନବା। କେନ୍ତା କର୍ମା? ଶୁନଲା। ଚାଲ। ମୋର୍ ଗେହ୍ଲା ପୁଅକେ ଦେଖ, କେନ୍ତା ମତେ ଦୁଲିକେ ଝୁଲଉଛେ ଯେ। ଛୋଟ ବାବୁ ତାର୍ ମାକେ ଦୁଲଉଛେ ନା ବେଟା? କହିଦିଅ ତ। ହେଲା, ବାଜବା ତମକୁ। କିଏ? ଦେଖ, ବାଜବା, ବାଜବା, ବାଜବା। ତାପରେ ଆମେ ହେନୁ ବାହାରି କରି ପଲେଇ ଆସ୍ଲୁ। ଫାଇନାଲି ପଦମପୁର ଆସିକରି ଇଟା ଗୁଟେ ହୋଟେଲ୍ ନ ଖାଇନେଲୁ ଭାତ, ଖାଇ ଖୁଆ କରି ତାପରେ ପଲେଇ ଆସ୍ଲୁ ଘରକେ। ବାଏ।